ତ ଜୁହାର ଜୟ ମା ସମଲେଇ, ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ। ଆଉ ଆଜ୍ ମୁଇଁ ଯାଉଛେ ଆମର୍ ଜମିନ୍‌କେ ପାଏନ୍ ଦେଇ। ଆଉ ଇ 2 HPର ମଟର୍, 4 HPର ମଟର୍ କେତେବେଲ୍ ଚଲସି, ଚଲ ଦେଖମା। ତ ଗାଇସ୍, ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଗୁଟେ କଥା କହେବି କି, ଗୁଟେ ଭିଡ଼ିଓଟେ ବନାବାର୍ ଲାଗି ଆଉ ତାହାକେ ଏଡିଟିଂ କରବାର୍ ଲାଗି ତ ତୁମେ ମାନେ ଜାନିଥିବ କେନ୍ତା ଲାଗ୍ସି ଯେ 2-3 ଦିନ ପୁରା ହେନ୍ତା ଲାଗିସି। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ତ ଯେନ୍ତା ହେଲେ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ। ସାଇକେଲ୍ ଦି ଦେଖୁଥିବେ, ମଟର୍ ପୁରା ଫିଟିଂ କରିଦେଇଛେଁ, ଇଟା ପାଏନ୍ ମେସିନ୍। ଆଉ ଏଟା ତେଲ୍ ଜାରେ ଧରିକିନା ଯାଉଛେଁ, 3 ଲିଟର କେତେ ଅଛି। ଗାଇସ୍, ଇଟା ଏଖେନ୍ ମୁଇଁ ଘରୁ ବାହାରି ଯାଇଛେଁ, ଆଉ ଦେଖୁଥିବେ ଏଟା ଗୁଟେ ହାତେ ସାଇକେଲ୍ ଧରିଛେଁ। ରାସ୍ତା ମାନେ କେନ୍ତା ଅଛି, ଇଟା ସାଇକେଲ୍ ନେବାର୍ କେ ବହୁତ ଅସୁବିଧା ହେ ପୁରା। ଆଗଦି ଆମର୍ ବଗିଚା ଅଛେ, ଆଉ ଇଟା ମୁଇଁ ଇ ଜାଗାନେ ଅଟକିଛେଁ ଏଖେନ୍। ଖରା ମାସ୍ ପହଞ୍ଚଲା ଦେଖୁଛ ନି, 8 ନୁହେଁ ବାଜେ ଆଉ ପୁରା ଖରା ଦେଲାନ ହୋ ବହୁତଟେ। ଏନ୍ତା ମାସେ କାମ୍ କରବାଟେ ମହା ମୁସ୍କିଲ୍ ହେ ପୁରା। ତ ଗାଇସ୍, ତୁମକୁ ବିନା ଦେରି କରିକିନା ଚଲ ମୁଇଁ ତୁମକୁ ଦେଖଉଛେ ଆମର୍ ବଗିଚା। ଆଉ ହେନେ କାଁ ପାଏନ୍ ଦେବି ପୁରା। ଏଇଟା ଦେଖୁଛ, ଏଇଟା ଇ ମଟର୍ ଥି କେତେବେଲ୍ ପାଏନ୍ ଦିଆଯିବା ଯେ, ଚଲ ମୁଇଁ ତୁମକୁ ଦେଖଉଛେ। ତ ଗାଇସ୍, ମୁଇଁ ଏଥର ନୁ ଇଟା ବ୍ଲଗ୍ ଷ୍ଟାର୍ଟ କରିଛେଁ ଆଉ ନୂଆ ନୂଆ ବନଉଛେଁ। ଆଉ ଯଦି କିଛି କାଣା ଭୁଲ୍ ହଉଥିବା ହେଲେ ତ କମେଣ୍ଟ ଥି କହିଦେବେ, ଆଉ ମୁଇଁ ଆକ୍ସେପ୍ଟ କରିବି। ଆଉ ଦେଖୁଥିବେ ଏଇଟା ପାଇପ୍‌ଟା ଲମା ହେଇଛି ହୋ, ଯାହା ଲାଗୁଛେ ମୋର୍ ପା ସକାଲୁ ଆସିକିନା ପାଇପ୍‌ଟା ଲମେଇ ଦେଇଛେ, ଏଇଟା ଦେଖୁଥିବେ। ତ ଗାଇସ୍, ବାକି ରହେଲା ଇ ମେସିନ୍‌କେ ଫିଟିଂ କରବାର୍ ଲାଗି। ଯେନ୍ ଜାଗାନେ ମେସିନ୍ ଆମେ ମଡ଼ାସୁଁ, ହେ ଜାଗା ଠାନ୍‌କେ ପହଞ୍ଚି ଯାଇଛେଁ। ଆଉ ଇନେ ଏକା ଫିଟିଂ କରାହେବା ଏଇଟା, ଇ ଜାଗାନେ ଦେଖ। ଏଖେନ୍ ମୁଇଁ ପାଇପ୍ ଫିଟିଂ କରି ସାରି ଦେଇଛେଁ ନ, ବାକି ଏନେ ବାୟାର୍ ନେ ପୁରା କରେଣ୍ଟ ଦିଆହେଇଛେ, ଇନି ବେଲେ ହେଟା ଦେଖୁଛ, ଏଖେନ୍ ବନ୍ଦ କରି ଯାଉଛେଁ। ଖରା ଯେନ୍ତା ଦଉଛେ ଯେ ପୁରା ବିଲକୁଲ ଦେଖି ବି ନି ହୁଏ ପୁରା। ତ ଗାଇସ୍, ଦେଖୁଥିବେ ଏଇଟା ସୋଲାର ମେସିନ୍, ତାପରେ ଏଇଟା ଦେଖୁଛ, ଏଇଟା ବନ୍ଦ କରିକେ ପଡ଼ସି। ଏଇଟା ନି ବନ୍ଦ କଲେ ପୁରା କରେଣ୍ଟ ମାରୁଥିବା ନାଇଁ, ମରିଯିବ ପୁରା। ତାପରେ ଇନର୍ ଝଟକା ମେସିନ୍ ବି ବନ୍ଦ କରି ସାରଲି, ଆଉ ଏଖେନ୍ ଏଇଟା ଯାଉଛେଁ। ଗାଇସ୍, ବର୍ତ୍ତମାନ ଦେଖୁଥିବେ ଏଇଟା ସବୁ ମେସିନ୍ ପୁରା ଫିଟିଂ କରା ହେଇସାରିଛେ ନ। ଦେଖ, ଏଇଟା ସବୁ ବନ୍ଧା ବନ୍ଧି ସରିଗଲା। ଆଉ ଚଲ ତୁମକୁ ଦେଖଉଛେଁ କେନ୍ତା ପାଏନ୍ ଅଛେ ଇ ଜାଗାନେ। ଦେଖୁଥିବେ ଗାଇସ୍, ଏଇଟା ଗୁଟେ ନଲିଆ ଏ। ଆଉ ଇ ଜାଗାନେ ଏଇଟା ତାର ପକା ହେଇଛେ ପମ୍ପଟା। ଗାଇସ୍, ଏଖେନ୍ ସବୁଟା କିଛି ସରି ସାରିଛେ ନ, ଆଉ ଏଇଟା ଖାଲି ଏଖେନ୍ ମେସିନ୍‌କେ ଷ୍ଟାର୍ଟ କଲେ ଦେଖ କେନ୍ତା ପାଏନ୍ ଯିବା ଯେ, ପାଏନ୍ ଯିବା କି ହିଟି ଉଟା ଯିବା ଯେ କେ ଜାନେ। शाबाश बेटा। ଏଇଟା ଭିତରେ ଭିତରେ ପାଇପ୍ ଆସିଛେ ଏଇଟା, ବାକି ସବୁଆଡ଼େ ତ ଠିକ୍ ଅଛେ ଯେ, ମୁଇଁ ଭାବୁଛେଁ କି ପହେଲା ମର୍ଚି ଥି ପାଏନ୍ ଦେଇଦେଲେ ହେବା। ଗାଇସ୍, ବିନା କୁଏଡ଼ରେ ତ କିଛି ପାଏନ୍ ବି ବଲେଇ ନି ହୁଏ ନା, ବେଲେ ସେଇଥିଲାଗି ଏଖେନ୍ ଯାଉଛେଁ, ଆଉ ଗୁଟେ ବଗିଚାନେ କୁଏଡ଼ ଛଡ଼ା ହେଇଛେ, ତ କୁଏଡ଼ ନେଇକି ଯାଉଛେଁ ଏଖେନ୍। ଦେଖ ହୋ, ପୁରା ବହୁତ ହି ଖତରନାକ, ବହୁତ ଖତରନାକ ହେଇଛେ ପୁରା। ଆଉ ସବୁଟା କିଛି ଏସୁର ବଢ଼ିଆ ଫଲିଛେ। ଏଇଟା ଆଲୁ ଜୁଗା ହେଇଛେ, ଆଉ ଏଇଟା ଉଇଲ୍, ଆଉ ଏଟା ପାତଲଘଣ୍ଟା, ସେଠି ମଟର ଚନା ଅଛି। शाबाश। ଏଟା ଆଲୁ ବି ଜୁଗା ହେଇଛେ, ସୂର୍ଯ୍ୟମୁଖୀ ଫୁଲ, ହେଟା ଦେଖୁଥିବେ। ବହୁତ ହି ଖତରନାକ ହେଇଛେ ଏଥର ବଗିଚା। ଗାଇସ୍, ବାକି ରହେଲା ଏଖେନ୍ ମଟର ଚଲାବା ଲାଗି। ଆଉ ଚଲ ଦେଖମା କେନ୍ତା ହେବା ଯେ ଏଖେନ୍ ମଟରକେ ମୁଇଁ ଷ୍ଟାର୍ଟ କରବି। ତ ଗାଇସ୍, ଇଟା ଦେଖୁଥିବେ, ଇଟା ଅନ୍ କରଲି ଏଖେନ୍, ପାଥରି ଦେଇଛେ ମୁଇଁ ଯେ ଅନ୍ ନି କରବା। ଫାଇନାଲି ଗାଇସ୍, ଅନ୍ ହେଇଯାଇଛେ, ବାକି ଦେଖୁଥିବେ ଗାଇସ୍, ପାଏନ୍ ଘିଚବା ତ ଷ୍ଟାର୍ଟ ନୁହେଁ କରେ ଯାହା ଲାଗୁଛେ। ଗାଇସ୍, ଇଟା ଦେଖୁଥିବେ, ଫାଇନାଲି ଏଖେନ୍ ପାଏନ୍ ଯିବା ଷ୍ଟାର୍ଟ ହେଇଯାଇଛେ। ତ ଗାଇସ୍, ଏଖେନ୍ କାନ ପାଏନ୍ ଦେବାର୍ କେ ପୁରା ଅଡୁଆ ହେବା ଯେ, ଏକଲା ଲୋକ୍ ପୁରା ଘିଚି ଟାନି ହେଇଯିବ ପୁରା। ପୁରା କୁଏଡ଼ ଧରିକିନା ଦେଖୁଛ, ପୁରା ରେଡ଼ି ହେଇଯାଇଛେ। ଆଉ ପୁରା ଷ୍ଟାର୍ଟ ହେଇଗଲା। ତ ଗାଇସ୍, ଇଦି ଦେଖୁଥିବେ, ଇଦି ପାଏନ୍ ନୁହେଁ ଆସେ। ଆଜ୍ ଦେଖ, ଆଏଲା, ଆଏଲା, ଆଏଲା। ଗାଇସ୍, ଦେଖୁଥିବେ, ଇଟା ଗୁଟେ ଜମି ଥି ପାଏନ୍ ଦଉଛେ। ତ ଗାଇସ୍, ଯାହା ଲାଗୁଛେ ଏଖେନ୍ ମେସିନ୍‌ର ତେଲ୍ ସରିଗଲାନ, କାଏଁ ଯେ ମେସିନ୍‌ର ଆବାଜଟା ତାର ଅଲଗା ହଉଛେ ହୋ, କେନ୍ତା ଯେ, ତ ଦେଖି ଆସି। ପଲେଇ ଆଇଛେ ମେସିନ୍ ନିକେ, ଆଉ ଚଲ ଦେଖମା ତେଲ୍ ଅଛେ କି ସରିଗଲା ଯେ। ଏଖେନ୍ ମୁଇଁ ମେସିନ୍‌ଟାକେ ବନ୍ଦ କରିଦେଇଛେ, ଆଉ ଦେଖୁନ୍ ଇଟା ଖୁଲି ଦେଖସି ତ। ତ ଗାଇସ୍, ଦେଖ ହୋ, ଖାଲି ହେଇଗଲାନ ପୁରା। ମହା ମୁସ୍କିଲ୍ ହେ, ଏଖେନ୍ ତେଲ୍ ଭରିକେ ପଡ଼ବା। ତ ଗାଇସ୍, ଦେଖୁଛ କି ନି ହୋ, ମେସିନ୍‌ଟା କେନ୍ତା ଯେ ପୁରା 10 ମିନିଟ୍ ବି ନି ଆଉ ତେଲ୍ ପୁରା ଲିଟରେ ସରି ଯାଇଥିଲାନ। ତ ଗାଇସ୍, ତାପରେ ମୁଇଁ ଫେନ୍ ମେସିନ୍‌ଟା ଷ୍ଟାର୍ଟ କଲି ଆଉ ଏଖେନ୍ ଯାଉଛେଁ, ଲେକିନ୍ ବହୁତ ଜୋର ଥକା ଲାଗୁଛେ ହୋ ପୁରା। ତ ଗାଇସ୍, ତୁମେ ମାନେ ଯଦି ଚାଷୀ ଥିବ ହେଲେ ଜାନିଥିବ ବଗିଚାର କାମ କେତେ କଡ଼ା ଯେ। ପୁରା ହେତେ ଖନୁ ପାଏନ୍ ଦଉଛେଁ ହୋ, ଗୁଟେ ଜମି ଥି ପାଏନ୍ ନୁହେଁ ଭରେ, ପୁରା ମହା ମୁସ୍କିଲ୍ ପୁରା। ପାଏନ୍‌ଟାକେ ବି ଦେଖୁଛ ନି କେତେ ବହୁତ ଧୀରେ ଧୀରେ ଯାଉଛେ, ଯାହା ଲାଗୁଛେ ପାଏନ୍‌ଟା ବି ରାଗିଛେ ଲେଖେ ମତେ। ମୁଇଁ ଗୁଟେ ବଗିଚା ଥି ବି ପାଏନ୍ ଦେଇ ନି ହୁଏ ସାରେ ହୋ, ଆଉ କେତନି କେତେ ଅଛେ ଦେଖ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅଟା, ଛଅଟା ଜମି ଥି ପାଏନ୍ ଦେବାର ଅଛେ ପୁରା, ମହା ମୁସ୍କିଲ୍ ହେ, ଆଜକେ ଜୀବନ ହିଁ ପଲେଇ ଯିବା ପୁରା। ଯେନ୍ତା ହେଲେ ବି ଚାଷ୍ ଗୁଟେ କରିଛୁଁ, ଯେନ୍ତା ହେଲେ ପାଏନ୍ ଦେଇକେ ପଡ଼ବା, ଆଉ କାଁ ହେଲେ କରବ କହ। शाबाश बेटा। ତ ଗାଇସ୍, ଆଜିର ବ୍ଲଗ୍ ଏତ୍କି। ଆଉ ଯଦି ବ୍ଲଗ୍‌ଟା ଭଲ୍ ଲାଗିଥିବା ତ ଯେନ୍ତା ହେଲେ ଗୁଟେ କମେଣ୍ଟ ହେଲେ କହିଦେବ, ଲାଇକ୍ ସବସ୍କ୍ରାଇବ୍ ତ ନି କର ମୁଇଁ ଜାନିଛେଁ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।